ହ୍ୟାଲୋ, ନମସ୍କାର, ମୁଇଁ ସୋନାଲି ମୁଖାର୍ଜୀ, ଆପଣ ସବକୁ ସ୍ୱାଗତ କରୁଛେଁ ଆପଣଙ୍କର ଚ୍ୟାନେଲ୍ ନିକେ। ତ ଯେନ୍ତା ଆପଣମାନେ ଦେଖିପାରୁଥିବେ କି ମୁଇଁ ଏବେ ଅଛେଁ ଶାଢ଼ୀ ଆଟାୟାରରେ, ମାନେ ଶାଢ଼ୀ ପିନ୍ଧିଛେଁ ମୁଇଁ, ଆଣ୍ଡ ସିଫନ୍ ଶାଢ଼ୀଟେ, ଲାଇକ୍ ଇଥର ସମ୍ବଲପୁରୀ ବାଲା ଗେଟଅପ୍ ନାଇଁ ଆସେ, ଅଫକୋର୍ସ। ଆଣ୍ଡ ଏବେ ମୁଇଁ ଗୁଟେ, କାଣା କହେମା, ମାନେ ଗୁଟେ ମେକ୍ ଓଭରଟେ କରମି, ଆଣ୍ଡ ମେକ୍ ଓଭର କଲା ପରେ କେତେଟା ରିଲ୍ସ କ୍ରିଏଟ୍ କରମି, ଆଜ୍ ଅଲୱେଜ୍। ଆଣ୍ଡ ଏବେ ଟିକେ ସମୟ ମିଳିଛେ, ତ ସକାଳୁ ସକାଳୁ ସମୟର ଭଲ୍ ଉପଯୋଗ କରବାଟା is good practice. So yes, ଏବେ ଫାର୍ଷ୍ଟ ମେକ୍ ଓଭର ହେବା, ଦେନ୍ ମେକ୍ ଓଭର ହେଇ ସାରିଲା ପରେ ଆମେ କିଛି ରିଲ୍ସ ବନାମା। ଆଣ୍ଡ ମୁଇଁ ମୋର୍ make over and reels both, ଦୁହି ଜିନିଷର, ମାନେ ଭିଡ଼ିଓ କ୍ରିଏଟ୍ କରିକିନା ଅପଡେଟ୍ କରମି। ସୋ ମତେ ମଝିରେ ରିକ୍ୱେଷ୍ଟ କରିଥିଲେ ଜଣେ ବନିଟେ କି ନାନୀ, ଜାଣା ଜାଣା ୟୁଜ୍ କରୁଛ, ପ୍ରଡ଼କ୍ଟ ମାନଙ୍କର ନାଁ ୟୁଜ୍ କର, ମାନେ ଧରିକିନା କର, ତ ଆମକୁ ୟୁଜଫୁଲ୍ ହେବ। ସୋ ଆଜିକା ଭିଡ଼ିଓରେ ମୁଇଁ ପ୍ରଡ଼କ୍ଟ ମାନଙ୍କର ନାଁ ମାନେ ଧରିକିନା ମୁଇଁ ଗୁଟେ ମେକ୍ ଓଭରଟେ ଇଟା ଟ୍ରାଏ କରମି। ସୋ ଭିଡ଼ିଓଟାକେ ଲାଷ୍ଟ ତକ୍ ଦେଖିବେ ଆଣ୍ଡ ଭଲ୍ ଲାଗଲା ପ୍ଲିଜ୍ ଲାଇକ୍ କରବେ ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ସୋ ପହଲା ଆମେ ଫେସ୍ର ଲାଗି ଗୁଟେ ବେସ୍ଟେ ବନେଇଦେମା, ମାନେ ଯେନ୍ତା କି ଆମେ ପ୍ରାଇମର ଏଣ୍ଡ ଅଲ୍ ଦେଇକି ସମସ୍ତେ କରସନ୍ ବୋଲସନ୍। ତ ପହଲା ମୁଇଁ ପ୍ରାଇମର ଲାଗି ୟୁଜ୍ କରୁଛେଁ ଆଜିକା ଆଲୋଭେରା ଜେଲ୍, ଯେନ୍ ପତଞ୍ଜଳିର ଆଏସି, ଦେଖି ଦେଖୁନ୍। ତ ପହଲା କିଛି କମ୍, ତାର୍ ମାନେ କମ୍ କ୍ୱାଣ୍ଟିଟିର ଟିକେ ନେଇକରି କର୍ମା। ଆଲୋଭେରା ଜେଲ୍ ନେଇ ସାରିଲା ପରେ ଆମେ ନେକ୍ସଟ ତାର୍ ମାନେ ଆଖିନୁ ଆଜିକା ଷ୍ଟାର୍ଟ କର୍ମା, ମାନେ ଆଇର ମେକ୍ ଓଭର, ଦେନ୍ ମାନେ ଫେସ୍ ନିକେ ଯିମା। ତ ପହଲା ଆଖି ଲାଗି ମୁଇଁ ଫାଉଣ୍ଡେସନ୍ ଲଗେଇଦେମି ପହଲା ତାର୍ ମାନେ ଆଇ ସାଇଡ଼୍ରେ, ଆଣ୍ଡ ଦେନ୍ ଆମେ ଟ୍ରାଏ କର୍ମା ଆଖିର ମେକ୍ ଓଭର କରବାର୍ ଲାଗି, because without this ଆମର ଆଖିର ଜାଣା ବି ଥିବା ମାନେ ମେକଅପ୍ ନ ସେଟା ନାଇଁ ଭିଜିବଲ୍ ହୁଏ। ତ ପହଲା ଇ ପାର୍ଟ ବ୍ୟୁଟି ବ୍ଲେଣ୍ଡର ନେଇକିନା ଟିକେ ଟିକେ ଭଲସେ ବ୍ଲେଣ୍ଡ କରିଦେମା। ୟେସ୍, ତାରପରେ ଆମେ ଗୁଟେ କଟ୍ କ୍ରିଜ୍ କରବାର୍ ଲାଗି ଟ୍ରାଏ କର୍ମା। ଲାଇକ୍ ମୁଇଁ ନା ଜାନିମି ସକ୍ସେସ୍ ହେମି କି ନାଇଁ, ବଟ୍ ମୁଇଁ ଆଜିକା ଭାବିଛେ କି ମୁଇଁ ଗୁଟେ ମାନେ ଆଇର କଟ୍ କ୍ରିଜ୍ କରବାର୍ ଲାଗି ଟ୍ରାଏ କର୍ମି କହିକିନା। So yeah, let's try that. Then ଇଟା କଲା ପରେ ଆମେ I shadow ମାନେ ଆପ୍ଲାଏ କର୍ମା। ତ ମୋର୍ ସାଙ୍ଗେ ଯେନ୍ ପ୍ୟାଲେଟ୍ ଅଛି, ମୁଇଁ ଏଟା ଆପଣଙ୍କୁ ଆଗରୁ ଦେଖେଇଛେଁ I ସ୍ୟାଡୋର। ଆଣ୍ଡ ଆମେ ଆଜିକା ଟ୍ରାଏ କର୍ମା ରେଡ୍ ଆଣ୍ଡ ବ୍ଲାକ୍ ଏଜ୍, ମାନେ ଶାଢ଼ୀକେ ମ୍ୟାଚିଂ କଲା ଟାଇପ୍ର ଗୁଟେ କରବାର୍ ଲାଗି। ସୋ ମୁଇଁ ପହଲା ତ ନେଇଯିମି ଗ୍ରେ ଟାଇପ୍ର ଟିକେ, ଯେନ୍ଟା କି ତାର୍ ମାନେ ଷ୍ଟାର୍ଟ କରିଦେମି ପୁରା। I shadow palette ମୁଇଁ ଗୁଟେ ଏଥିଲାଗି ରଖିଛେଁ, ବିକଜ୍ ମାନେ ମୋର୍ ହେତ୍କି କିଛି, you know, like out going and ଇ ସବୁ ଜିନିଷ ଲାଗି ମତେ I ସ୍ୟାଡୋ ଦରକାର ନାଇଁ ଲାଗେ। ଲାଇକ୍ ମୁଇଁ ଆଉଟ୍ ଗୋଇଂ ଗଲି କେନ୍ ପାର୍ଟି ଏଣ୍ଡ ଅଲ୍ ବେଲେ ମୁଇଁ I ସ୍ୟାଡୋ ବହୁତ କମ୍ ୟୁଜ୍ କରସି, लगभग ନାଇଁ ହିଁ କରେ। So yes, that is why eye shadow ମୋର୍ ଗୁଟେ ପ୍ୟାଲେଟ୍ ଅଛି। ମତେ ହାତେ ବ୍ଲେଣ୍ଡିଂ କରବାଟା ଭଲ୍ ଲାଗ୍ସି, I shadow ପାର୍ଟଟା ପର୍ଟିକୁଲାରଲି। ଦେନ୍ ଆଜ୍ ୟୁଜୁଆଲ୍ ଟିକେ ବ୍ରଶ୍ରେ ବି ବ୍ଲେଣ୍ଡିଂ ଏଣ୍ଡ ଅଲ୍ ସବୁ କରିଦେମା। ମୁଇଁ ନା କାଣା କରମି, ଇ ଭିଡ଼ିଓକେ ମୁଇଁ ସର୍ଟ କରିଦେମି, ନାହେଲେ ଏଇଟା ବହୁତ we long ହେଇଯିବା। ତାରପରେ ମୁଇଁ ରେଡ୍ କଲର୍ର I shadow ଟିକେ ଆପ୍ଲାଏ କରିଦଉଛେ। ଆଣ୍ଡ ଦେନ୍ ଆମେ ଟ୍ରାଏ କର୍ମା କି ଯେନ୍ ହେଇଛେ ଏଟାକେ ଆମେ ବ୍ଲେଣ୍ଡ କରିଦେମା, ମାନେ ବ୍ଲାକ୍ ଆଣ୍ଡ ରେଡ୍ର ଗୋଟେ ବ୍ଲେଣ୍ଡିଂ ଟାଇପ୍ର ଟ୍ରାଏ କର୍ମା ଏଇ ସାଇଡ଼୍ ଆଡ଼ୁ। ଆଉ same from this side as well. ଏବେ ଇଟା କମ୍ପ୍ଲିଟ୍ ହେଇଛେ, ମାନେ ଅଲମୋଷ୍ଟ ଡନ୍, କମ୍ପ୍ଲିଟ୍ ନାଇଁ କୁହାଯାଏ। ଏବେ ଆଉ ଗୋଟେ ଛୋଟ ପ୍ରୋସିଜର ରହିଯାଇଛେ, ଯେନ୍ଟା କି ବେଶୀ ଆଟ୍ରାକ୍ଟିଭ୍ ଲାଗ୍ବା। ଏବେ ଆମେ ଆପ୍ଲାଏ କର୍ମା ଜିଙ୍କ୍। ବି ଆମର ଯେତ୍କି ତାର୍ ମାନେ ପାଖେ ଆଖେ ଯେନ୍ ମାନେ ଇଟା ହେଇଛେ, ତାକେ ସଫା କରିଦେମି ମୁଇଁ ଟିକେ। ସୋ ୟେସ୍, ମାନେ ଇ ପାର୍ଟ ସରଲା ପରେ ମୁଇଁ ଆପଣଙ୍କୁ ପହଲା I ମେକଅପ୍ଟା ମାନେ ପୁରା କମ୍ପ୍ଲିଟ୍ କରିକିନା ଏଗେନ୍ ଆସୁଛେ। ତ ୟା, ଏଟା ସରଲା ପରେ ଏବେ ଆମେ I shadow କରିଦେମା। ତ I shadow ଲାଗି ମୁଇଁ ନେଇଛେ ସେ ବ୍ଲାକ୍ ବାଲାଟା, ଯେନ୍ଟା ମୁଇଁ ୟୁଜ୍ କରୁଛି। ସୋ I ଶ୍ୟାଡୋସ୍ ମୁଇଁ ଟିକେ ମାନେ ଷ୍ଟ୍ରଙ୍ଗରେ ନାଇଁ କରି, because you know, like, ଭଲସେ ଏବେ ମୁଇଁ I ଶ୍ୟାଡୋ ସେପ୍ ନାଇଁ କରବାର୍, ତ ଠିକ୍ ଠାକ୍ ନାଇଁ ହେ। ଦେନ୍ ମୁଇଁ ନଉଛେ ଫେସ୍ର ଲାଗି, ଏବେ ଆମେ ତାର୍ ମାନେ ମେନ୍ ପାର୍ଟକେ ଯିମା, ମାନେ ଫେସ୍ର ମେକଓଭର୍ କେ। ତ ମୁଇଁ ମୋର୍ ସାଙ୍ଗେ ନେଇଛେ ଫିଟ୍ ମି ଫାଉଣ୍ଡେସନ୍ ଆଉ ତାର୍ ସାଙ୍ଗେ ସୁଇସ୍ ବ୍ୟୁଟିର ପର୍ଲ ପ୍ରାଇମର, ଦୁଇଟାକେ ନେଇକରି ମୁଇଁ ମିକ୍ସ କରିଦେମି। ଦେନ୍ ଦୁଇଟାକେ ମିକ୍ସ କରି କରି ଫେସ୍ରେ ଆରାମସେ ବ୍ଲେଣ୍ଡିଂ ହେବା। ବହୁତ ଗରମ ହଉଛେ ଆଣ୍ଡ ମୁଇଁ ଅପଷ୍ଟେୟାରରେ କରସି, ତ ସକାଲୁ ଲାଇକ୍ 7-8 ବଜେନୁ ବି ଏକ୍ସଟ୍ରିମଲି ବାଲା ସେ ଯେନ୍ ହଟ୍ ୱେଦର ସେଟା ଫିଲ୍ ହଉଛେ। ଆଜିରଟା ଟିକେ କମ୍ କମ୍, you know, like, ମୁଇଁ ଆଜି କଣ୍ଟୋରିଂ ନାଇଁ କରେ ଆଣ୍ଡ ମାନେ ଅତି କମ୍ ତାର୍ ମାନେ ଏଥିରେ ଆମେ କେମିତି କରିପାରମା ସେଟା ଗୁଟେ ଟ୍ରାଏ କରୁଛେଁ ମୁଇଁ। ଏବେ ମୁଇଁ ଆପଣଙ୍କୁ ଯେନ୍ ଭଏସ୍ରେ କହୁଛେ, ଆପଣଙ୍କୁ ଶୁନିକରି ବହୁତ ହସି ଲାଗୁଥିବା, ବିକଜ୍ ମୁଇଁ ବହୁତ ସ୍ପିଡ୍ କରିଦେମି, ମାନେ କାର୍ଟୁନ୍ର ଲେଖେ ଲାଗ୍ବା ଏଇଟା। ଫିଟ୍ ମି ଫାଉଣ୍ଡେସନ୍ ମୁଇଁ କେହିନି ବି ତାର୍ ମାନେ ବଟ୍ କଲା ଦିନେ, କେହିନି ବି, you know, party ହଉ କି ଫଙ୍କସନ୍ ହଉ, ପିନ୍ଧିକରି ନୁହେଁ ଯାତେ। ଯେତ୍କି ମୋର୍ ୟୁଟ୍ୟୁବ୍ର ମେକଓଭର୍ ଲାଗି କରସି, that is ଗୁଟେ ଯୋଡ଼େ ରିଲ୍ ବନାସି and then that's fine, okay. ଫେସ୍ର ଆମର ଜିନିଷ ହେଇଗଲେ, ଏବେ ଆମେ ଟିକେ ଲୁଜ୍ ପାଉଡର୍ ଲଗେଇଦେମା, ସ୍ପଟ୍ସ ପାଉଡର୍। ସୋ ୟା, ପାଉଡରର ପାର୍ଟ ସରଲା ପରେ ମୁଇଁ ଆପଣଙ୍କୁ ମୋର୍ ଆଇଜ୍ ଟିକେ ଦେଖେଇ ଦଉଛେ। ସୋ ୟେସ୍, ପାଉଡରର ପାର୍ଟ ସରଲା ଆଣ୍ଡ ଏବେ ଆମେ ଆଇର ମାନେ ଯେନ୍ଟା ବାକି ଅଛି ସେଟା ଟିକେ କମ୍ପ୍ଲିଟ୍ କରିଦେମା, ଲାଇକ୍ ମସ୍କାରା ଆଣ୍ଡ ଆଇଲାଇନର। ତ ପହଲା ମୁଇଁ ଆଇଲାଇନର ଲଗେଇ ଦେସି, L18ର ଆଇଲାଇନର। ୟା, ସୋ ଆଇଲାଇନର ସରଲା ପରେ ଉଲ୍ଟା ଦେଖୁଛେଁ ଲାକ୍ମେର ଆଇକନିକ୍ ମସ୍କାରା। ୟେସ୍, ଆଫ୍ଟର ମସ୍କାରା ଲଗେଇ ସାରଲା ପରେ କାଣା ଲଗାବାର ଅଛେ? କାଜଲ ମୁଇଁ ଆଜି ନାଇଁ ଲଗାବାର ଏଗେନ୍। ଟିକେ ରୋଜ ରୋଜ କରିଦେମା ଟିକେ। ତାରପରେ ହାଇଲାଇଟର, ମୁଇଁ ସିମର ହାଇଲାଇଟର ୟୁଜ୍ କରସି, ରୋମାଣ୍ଟିକ୍ ବ୍ୟୁଟିର ସିରମ୍ ହାଇଲାଇଟର, ସରି, ସିମର ହାଇଲାଇଟର। ମୁଇଁ କଣ୍ଟୁରିଂ ବି ନାଇଁ କରି ଆଜି, ବାକି ଜିନିଷ ବି ନାଇଁ କରି। ତାରପରେ ଲଗାମା ଆମେ ଲିପଷ୍ଟିକ୍। ଟିକେ ଡ୍ରାଏ ହେବାର୍ ଲାଗି ଦେମା ତାକେ। ସୋ ଆଫ୍ଟର that, ବହୁତ ବେଶୀ ଗରମ ଲାଗୁଛେ। ୟେସ୍, କାଣା ଲାଷ୍ଟ ବିନ୍ଦି ଲଗାଲି। ସୋ ୟା, ଆଜିର ମେକଅପ୍ ତାର୍ ମାନେ କମ୍ପ୍ଲିଟ୍ ହେଇଯାଇଛେ ଆଣ୍ଡ ଫାଇନାଲ୍ ଲୁକ୍ ଇଟା ଦେଖଉଛେ ମୁଇଁ। ସୋ ଇଟା ହିଁ ଫାଇନାଲ୍ ଲୁକ୍ ଏ ଆଣ୍ଡ ମୁଇଁ ହେୟାର ଫି ନାଇଁ କରବାର୍ ଆଜିକା, ବିକଜ୍ ଏନ୍ତେ ବି ତ ଗରମ, ମାନେ ଖରା ମାସ ଇହାଚିନି ଆଣ୍ଡ ସମସ୍ତେ ଚୁଟି ବାନ୍ଧି କରି ହିଁ ତାର୍ ମାନେ ଗାଁ ଯାଉନ୍ ଫିର୍ କିଛି ପାର୍ଟି ଯାଉନ୍ ଏଣ୍ଡ ଅଲ୍, ତ ମାନେ ଚୁଟି ବାନ୍ଧବାର୍ ହିଁ ମାନେ ଫ୍ୟାସନ୍ ଏବେ ଚାଲିଛେ। ଚୁଟି ଆମେ ହେୟାର ଫି କଲେ, I guess, ମାନେ ମେକଅପ୍ ମାନେ ଏତ୍କି ଯେନ୍ ଏତ୍କି ବେଲେ ୱେଷ୍ଟ କରବାରଟା ୱେଷ୍ଟ ହେଇଯିବା ଆମର ନିଜର time. So yes, this is the final look. ମୁଇଁ ଏନ୍ତା ବି ଦେଖେଇ ଦଉଛେ ଆଣ୍ଡ ଆଉ ଗୁଟେ ବି ୱେରେ ମୁଇଁ ଦେଖେଇଦେମି, ମାନେ ହେୟାର ଫି କରିକିନା। ଆଖିର ମେକଅପ୍ ମତେ ଏତ୍କି ଭଲସେ ନାଇଁ ଆସେ, ବଟ୍ ଆଜି ମୁଇଁ ଟ୍ରାଏ କରିଛେ ଭଲସେ କରବାର୍ ଲାଗି। ସୋ ମତେ ପ୍ଲିଜ୍ ବତାବେ କେନ୍ତା ଲାଗଲା ଆପଣମାନକୁ। ଆଣ୍ଡ କଜଲ ମୁଇଁ ନାଇଁ ଲଗେଇ ଆଜି, ବିକଜ୍ କଜଲ ଲଗାଲେ ମୋର୍ ଦିନ ଭର ବହୁତ ପ୍ରୋବ୍ଲେମ୍ ହେସି। ସୋ ୟେସ୍, ତ ଆପଣ ଏନ୍ତା ଗୁଟେ ଯଦି ଶାଢ଼ୀ ୱେର୍ କରୁଛନ୍, ଏନ୍ତା ତାର୍ ସାଙ୍ଗେ ଏତ୍କି ଟିକେ ମେକଅପ୍ କରିଦଉଛନ୍, ଏତ୍କି ଟିକେ ତ ଭଲ୍ ଦିଶବେ ଅଫକୋର୍ସ। Camera setting is one of the toughest thing, like, seriously. Yes. So yes, ଆଉ ଗୋଟେ ମୁଁ ଲୁକ୍ ଦେଖେଇ ଦଉଛି। ହ୍ୟାଲୋ, ସୋ ଏଇଟା ଆଉ ଗୋଟେ ଲୁକ୍, ମାନେ ହେୟାର ଫି ବାଲା। ଯଦି ଆପଣ ଅଲୱେଜ୍ ନନ୍ ହେୟାର ଫି କରବାର୍, ତ ଆପଣ ଏନ୍ତା କିଛି ତାର୍ ମାନେ ହେୟାର, ଲାଇକ୍, ମୋର୍ ଚୁଟି ଆଜିକା ଟିକେ ୱେଭି ୱେଭି ଲାଗୁଛେ, ବିକଜ୍ ମୁଇଁ ଆଜି ଦିନ ଭର ବାନ୍ଧିକି ରଖିଦେଇଥିଲି ଚୁଟିକେ। ୟେସ୍, ଆପଣ ମାନେ ଏଥିର୍ ସାଙ୍ଗେ ବି ଯାଇପାରନ୍ ହେୟାର ଫି କରି କରିକିନା ବି, ହେୟାର ଫି କରି କରି, ଲାଇକ୍, ଟିକେ ଆଗଡ଼କେ ଚୁଟି ଆନି କରି ବି ଯାଇପାରନ୍। ଯେନ୍ତା ଆପଣଙ୍କୁ ତାର୍ ମାନେ ପ୍ରିଫରେବଲ୍ ଲାଗ୍ବା। ଚୁଟିକେ ପଛଆଡ଼େ ରଖିଲେ ବି all right, no issue at all. ଲଟକି ଯାଇଥିଲା। So yes, this is how it looks. ମୁଇଁ ବହୁତ ଗରମ ଲାଗୁଛେ, ସୋ ହେଥିଲାଗି ପହଲା ଚୁଟି ବାନ୍ଧିଦେମି। ମୁଇଁ ଚୁଟି ବାନ୍ଧି ନାଇଁ ପାରବାର୍, ବିକଜ୍ ଏବେ ମାନେ ପୁରା ମେସ୍ ହେଇଯାଇଛେ ଅଲ୍ ଅରାଉଣ୍ଡ। ମୋର୍ ଚୁଟି ମେସ୍ ହେଇଯାଇଛେ, ମାନେ ଆଣ୍ଡ ତାକେ ମୁଇଁ ସାଇଜ୍ ନାଇଁ କରିପାରବାର୍। ତାର୍ ଇଲାଜ ଘରେ ଅଛେ ତଲେ ଆଣ୍ଡ ମୁଇଁ ଅଛେ ଉପରେ। ଆଣ୍ଡ ୟେସ୍, ଆଜିର ଲୁକ୍ କମ୍ପ୍ଲିଟ୍। ଆଖିଟା ଆପଣଙ୍କୁ ଆଉ ଥରେ ଦେଖେଇ ଦଉଛେ କ୍ଲୋଜ୍ ହେଇକିନା। Yes, this is without bindi ବାଲା ଲୁକ୍। ୟେସ୍, I guess କାଜଲ ଲଗାଲେ ଭଲ୍ ଲାଗତା, ବଟ୍ ଏଗେନ୍ ଦିନ ଭର ଇହାଚିନ୍ କିଏ ସୁଁ ସୁଁ କରବା, ନାଇଁ କରବା ନାଇଁ ନ। ସୋ ୟେସ୍, ଭିଡ଼ିଓ ବହୁତ ଲମ୍ବା ହେଇଗଲାନ। ଓ ମାଇ ଗଡ୍, ଓକେ, ଠିକ୍ ଅଛେ। ସୋ I Hope କି ଆପଣ ସମସ୍ତଙ୍କୁ ମୋର ଆଜିର ଭ୍ଲଗ୍ ଭଲ୍ ଲାଗିଥିବା, ଆଜିର make over vlog, that too ସମ୍ବଲପୁରୀରେ ଆଣ୍ଡ ସବୁ ପ୍ରଡକ୍ଟର ମାନେ ଡିଟେଲ୍ ସାଙ୍ଗେ। ଯଦି ଆପଣଙ୍କୁ ଭଲ୍ ଲାଗିଥିବା, କାଣା କରିବାର ଅଛେ? ଗୋଟେ ଛୋଟେ ଲାଇକ୍ କରିବାର ଅଛେ, ଛୋଟେ କମେଣ୍ଟ କରିବାର ଅଛେ, ଆଉ ନିଜର ସାଙ୍ଗମାନଙ୍କ ସାଙ୍ଗେ ସେୟାର କରିବାର ଅଛେ। ତାର ସାଙ୍ଗେ ଯଦି ଆପଣ ନୂଆ ହନ୍ ଆଣ୍ଡ ମୋର ଚ୍ୟାନେଲ୍ କି ଫାର୍ଷ୍ଟ ଆସିଛନ୍, ତ ମୋର୍ ନାଁ ସୋନାଲି ମୁଖାର୍ଜୀ, ମୁଇଁ ପଶ୍ଚିମ ଓଡ଼ିଶାନୁ ବିଲଙ୍ଗସ୍ କରୁଛେ, ଆଉ ମୁଇଁ ଏବେ ଏବେ ସମ୍ବଲପୁରୀ ଭିଡ଼ିଓ ମାନେ ବନଉଛେ, ଭ୍ଲଗ୍ ମାନେ କରୁଛେ। ସୋ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଣ୍ଡ ସରି, ବହୁତ ଲମ୍ବା ହେଇଗଲା video. And yes, this is all for today. ଆମେ ଏଗେନ୍ ଭେଟ ହେମା ଗୋଟେ ନୂଆ ଭ୍ଲଗ୍ରେ। ୟେସ୍, ଆମେ ଏଗେନ୍ ଭେଟ ହେମା ଗୋଟେ ନୂଆ ଭ୍ଲଗ୍ରେ। ତବ ତକ୍ ଆପଣମାନେ ଘରେ ରହୁନ୍, ସୁସ୍ଥ ରହୁନ୍, ମସ୍ତ ରହୁନ୍, ନିଜର ଘରର ଲୋକର ସାଙ୍ଗେ ଟାଇମ୍ ସ୍ପେଣ୍ଡ କରୁନ୍ ଆଣ୍ଡ ନିଜର ଏନ୍ତେ ସୁନ୍ଦର ସୁନ୍ଦର ପ୍ରିଟି ପ୍ରିଟି ଫେସ୍ ମେକ୍ ଓଭର ମାନେ କରିକିନା ମତେ ବି ଇନଷ୍ଟାଗ୍ରାମରେ ଯଦି ଆପଣମାନେ ଟ୍ୟାଗ୍ କରବେ ବେଲେ ମୁଇଁ ଆପଣମାନଙ୍କର ସେ ମାନେ ଯେନ୍ ଯାହା ବି ପୋଷ୍ଟ ଥିବା, ମୁଇଁ ମୋର୍ ଥିରେ ମାନେ ପୋଷ୍ଟ କରମି। ଆଣ୍ଡ ଆପଣ ବି ଏନ୍ତା ଲୁକ୍ ଟ୍ରାଏ କରୁନ୍, ଆପଣମାନେ ଆଉ ବେଟର୍ କରିପାରବେ, ମତେ ତ ନାଇଁ ଆସେ ଏତ୍କି। Yeah, this is all for today and ଆଜିର ଭ୍ଲଗ୍ ଏବେ ବନ୍ଦ କରୁ। ଟାଟା।